ସଖା। ବାବୁ, ସଖା, ସଖା। ଏ ବାବୁ, ଉଠ। କାଁ ହେଲା ବୁଆ? ଆଚ୍ଛା, ମତେ ତମେ ଚିହ୍ନି ନାଇଁ ପାରୁଛ? ଆସ ଟିକେ ଆସ। କାଣା ହଉଥିଲା ବାବୁ? କାଣା ହଉଥିଲା? ଶୋଇଥିଲ? ଝୁମରା ଲାଗୁଥିଲା। ତ ବାବୁରେ, ଆମର ସଜନୀ ସାଙ୍ଗେ ତମେ ଯାଇଥିଲ କାଁ ସେ? ହେଁ? କାହିଁ ଗଲେ? କାହିଁ ଗଲେ ବୁଝିଲ? ହଁ। ତମର ମାଇ ଘରକୁ ଯାଇଥିଲୁ ସଖା। ଆଚ୍ଛା। ଯେନ୍ ଖାଦ୍ୟ ଦେଲେ ନାଇଁ କୁହ ତ। କାଣା ଦେଲେ? ଯେନ୍ ଖାଦ୍ୟ ଦେଇଛନ୍, ଆମର ପେଟ ପୁରି ଯାଇଛେ। ଆରେ, ଖାଦ୍ୟ ଦେଲେ ତମକୁ? ହୋଟେଲ ଆଣିଥିଲେ ପାଞ୍ଚ ବୋତଲ। ଆଚ୍ଛା। ଆର୍ ପକୋଡ଼ି ଆଣିଥିଲେ 3 କେଜି। ଯେ ମୋର୍ ମାଇ ଘରେ କାଁ ଜଣା ଜଣେ ତମକେ ଗାଦାମୁର କଲେ ଯେ ଗୋଟେ ଖାଦ୍ୟ ଦେଲେ। ହଁ? ହେଁ? ଖାଦ୍ୟ ଦେଇଛନ୍। ଯଦି ଜାଣିଛ ଲୁଭୁନି ଯା। ଖାଇଲା, ଖାଇଲା। ଏଡ଼େ ଅନ୍ୟାୟ କାମ ତ ମୋର୍ ମାଇ ଘରେ ନାଇଁ କରବାର କଥା। ତମକେ ଗୋଟେ ଗାଦାମୁର ଭାବିକରି ତମକେ ଖାଦ୍ୟ ଦେଲେ। ତୋର ନା ଧରୁନ୍ ଧରୁନ୍ ଯେନ୍ ଖାଦ୍ୟ ବ୍ୟବହାର ଯେତେ ଦେଲେ ଯେ ନାଇଁ କହଲା। ଆଚ୍ଛା। ଏ! ମୁଇଁ ଜାନିଛେଁ ରେ ବାବୁ। ହଁ, ହଁ। ମୋର୍ ମାଇ ଘରେ ଏନ୍ତା ସମ୍ମାନ ବ୍ୟବହାର ଦେସନ୍ ବୋଲି ବହୁତ ବଢିଆ ଜାନିଛେଁ। ତୋର ନା ଧରୁନ୍। ଯେ ଭଲ କରି ଦେଲେ ରେ ବାବୁ। ହଁ, ହେଁ? ମତେ ଯାହା ଦେବା କଥା ଠିକ୍ ଦେଲେ। ମୋର୍ ମାଇ ଘରେ ଏନ୍ତା ଲୋକ୍ ତ ନାଇଁ ନା ଦୁନିଆରେ ବୋ। ହଁ। ହେଁ? ଲୁତି କ ଦେଇଛନ୍ ଯେ ଲୁତି ମୁଇଁ କୁହା ନା ଉତରା ହାରୁ। ବେଶୀ ଅସହାୟ ହେଇଗଲି। ହଁ? କେନ ଅଛ? ସୁତରା ଆଡୁ ଆଉଥିଲା ତ ଗୁଟେ ଗୁଟେ। ଚାଲ ତ ଦେଖମା, ଚାଲ। ଦେଖମା? ହଁ, ହଁ। ତମେ ଆଗେ ଆଗେ ଚାଲ। ହଁ ବୋ, ମୁଇଁ ଆଗେ ଚାଲମି ଯେ ମୁଇଁ ଦେଖିଛେଁ, ମୁଇଁ ଦେଖିଛେଁ। ତମେ ଆଗେ ଚାଲ ଯେ ମୁଇଁ ତମର ପଛେ ଯିମି। ଆଚ୍ଛା, ଠେଙ୍ଗା ବାଡ଼ି ଧର। ଚାଲ। ହଏ ବୋ। ଖାଲି ମାଇକୁତିରା କଛନ୍ ସଖା। ମତେ ଧରବୁ ତୁଇ ନା ତତେ ଧରମି ମୁଇଁ? ଛୁଆ ଲାଗି ନା ରହିଛ, ରଟ ରଟ ଚାବି ଦେବ ସଖା, ପାସ୍ ନାଇଁ ଯାଅ। ସଖା। ମତେ ଧରବୁ ତୁଇ ନା ତତେ ଧରମି ମୁଇଁ? ନା ସଖା, ମତେ ଭାରି ଭୟ ଲାଗୁଛି। ଆଚ୍ଛା। ଏଥିରେ ବାବୁ ଚାଲ, ତମେ ନାଇଁ ଡର, ଚାଲ। ଆଚ୍ଛା। ନାଇଁ ସଖା। ଇଟା ଆମର ସଜନୀ ହେ। ହଁ ତ। ସଜନୀ ବାବୁ ଆଇଲେ ଉଠ ବୋଲି କହ ତ। ସଜନୀ ବାବୁ ଆଇଲେ ଉଠ। ସଜନୀ ବାବୁ ଆଇଲେ ଉଠ। ହଇ କି ବାବୁ? ସଜନୀ ଆଇଲେ ଉଠ। ଭକୁଆଟା କେନ୍ ତୁଇ? ସଜନୀ ବାବୁ ଆଇଛନ୍, ଉଠ ପରେ। ହଇ କି ସଜନୀ, ବାବୁ ନାଇଁ ଆସିଲା, ଉଠ। ଆସ। ହଏ ବୋ। ସଜନୀ ବାବୁ ଆଇଛନ୍, ଉଠ ପରେ ବୋଲ। ଗୁଟ ଗୁଟ ନା ବୁଝ, ସ, ଏମିତି ଗୁଟ ଗୁଟ ଆକାରେ ବୁଝ। ସ, ଜ, ନି, ବାବୁ ଆଇଛନ୍। ଠିକ୍, ଠିକ୍ ରେ ବେଟା। ଯେ ଶୁନ ତ। ବାବୁ ଆଇଛନ୍ ଉଠ ବୋଲି କହ ବୋ। ହଇ କି ସଜନୀ, ବାବୁ ଆଇଲେ ଉଠ, ପ୍ରାଣନାଥ। ନାଇଁ ନା ସଖା। ସଜନୀ, ଏ ବାବୁ ଧର ତ, ରୁଷିଛନ୍ କେଁ ସେ? ହଁ, ଉଠ। ସଜନୀ, ଆଗୋ ସଜନୀ, ସଜନୀ। ହେ ମାଡ଼ ଗଲି ମାଡ଼ ଖାଇ। ମୁଇଁ ବି କାଣା ହେଇଗଲା ବୋଲି ମୁଇଁ ବି ଡରି ଯାଇଥିଲି ତୋର ଲାଗି। ମୁଇଁ କେତେ ମାଡ଼ ଖାଇ ବସିଛେଁ ବାବୁ। ମୋର ଅଣ୍ଟା ଉଠୁ ନାଇଁ, ତ୍ରିନାଥର ବାପା ଗୋ। ମୋର ଅଣ୍ଟାରେ କେତେ ମାଡ଼ ଖାଇଛେଁ ବାବୁ ଗୋ। ମୁଇଁ କେତେ ମାଡ଼ ଖାଇଛେଁ, କଷ୍ଟର ବୁଆ ଗୋ। ମତେ ଏତେ କବର କରି। ଥର୍ମୋମିଟର ଟିକେ ଦେଇ ଦେ, ଚେକ୍ କରିଦେବି। ମତେ ଜର ନାଇଁ ହେବା ଗୋ ପିଲା। ମଜା ହେଲା, ହେଲା। ମୁଇଁ ଉଠି ନାଇଁ ପାରବା ଗୋ ବାବୁ। ଏ ମା, ଛାଡ଼ଲା ଟିକେ ବେଲେ ଉଠ ଟିକେ। ବେଲେ ମୁଇଁ କାଁ ବୋଲି କହିବି ଗୋ ବାବୁ? ଏ ମା, ହେତ୍କି କାନ୍ଦ, ଯାହା ହେବା କଥା ହେଲା। ଦୁଇ ଜଣ ପାଇଲୁ। ତୁମ ଲାଗି ଯେନ୍ତା ହେଇଛେ ମୋର୍ ଦୀକ୍ଷା। ତୁଇ ବି ପାଇଛେ, ତୁଇ ବି ପାଇଛୁ। ଆଗେ ଚାଲ ବୋଇଲ, ମତେ ପଛେ ଚଲାଲ। ଏ ମା, ସହି ପକା, ସହି ପକା, ନାହାଲି ପକା ମା, ନାହାଲି ପକା। ମାଡ଼ ଖାଇ ବସିଛେ ବାବୁ। ହବ, ନାରୀ ପରେ ସବୁ ସହେସି, ତୁଇ କେନ୍ତି ନାଇଁ ସହି ପାରବା? ମୁଇଁ ଏତେ ମାଡ଼ ଖାଇଛେ, ଛୁଆ ପିଲା ଛାଡ଼ିକିରି ଆଇଛେ, ମୋର୍ ଘଇତା ଗଲେ କାଁ ବୋଲବା କହ ତ ପିଲା? ଏ ମା, ତମେ ଟାକା 14 ବେଲେ ମୁଇଁ ଏବେ କହି, ମୋର୍ ନା ଧରିଦେବ। ମୋର୍ ଅଣ୍ଟା ନାଇଁ ଉଠବା, କେନ୍ତି ଉଠବି ଗୋ ପିଲା? ଏ ବାବୁ ଗୋ। ଉଠ ସୟନୀ, ହେଟା ମୋର୍ ମାଇ ଘରେ ତମକେ ନାଇଁ ପିଟି, ହେଟା ମତେ ପିଟିଛନ୍ ସୟନୀ। ତମକେ ପିଟିଥିଲେ ତ ମତେ ନାଇଁ ଚିହ୍ନା ବନା ରହିଥିତା କି ନାଇଁ ବାଧା ହେଇଥିତା ଗୋ ପିଲା। ହେଟା ତ ମତେ ମତେ ପିଟିଛନ୍, ତମକୁ ବାଧୁଛେ କା କହ ତ ମୋର୍ ଅଣ୍ଟା? ହଁ ସୟନୀ, ମତେ ବାଧାଉଛେ, ଉଠ। ମୋର୍ ଅଣ୍ଟା ନାଇଁ ଉଠବା। ଉଠ, ଉଠ। ବାବୁ ଗୋ। ଉଠ, ଉଠ। ଉଠି ହେଲେ ଉଠେ, ଉଠବି କାଏଁ? ଦେଖୁଛ କେନ୍ତା ହେଇଯାଉଛେ ଯେ ମୁଇଁ। ବାବୁ ଗୋ। କେତେ ଚିହ୍ନା ବନା ରହିଛେ ଦେଖ ତ ପିଲା ଗୋ। ସଖା, ସବୁଆଡ଼େ ଚିହ୍ନା ରହିଛେ ହୋ, ପୁରା ଲାଲ ଲାଲ ଚକା ଚକା ହେଇ। ମୁଇଁ କାଁ ବୋଲି ଯାଇକିରି କହେମି ବାବୁ ଗୋ? ହେଟା ତମକେ ନାଇଁ ହେ, ସବୁ ଏଟା ମନକେ ପଳେଇ ଆସୁଛେ, ସୟନୀ। ତମକେ ପିଟିଛନ୍? ହଁ। ତୁମର ଚିହ୍ନା ବନା ଦେଖ ତ। ଦେଖ, ସବୁଆଡ଼େ ଅଛି। ହୃଦୟର ଚିହ୍ନାରେ କେନେ ଦେଖବ ସୟନୀ? ଏଟା ଘରକେ ଯାଉନ୍ ଯାଉନ୍ ତମର ଚିହ୍ନା ନାଇଁ ଥାଏ ନା, ସବୁ ମନକେ ପଳେଇ ଆଇବା, ଟ୍ରାନ୍ସଫର କର। ହଁ, ସୟନୀ। କାଁ ବୋଇଲେ? ମତେ ଡକ୍ଟର ଦେଖା। ଯେ ସୟନୀ, ମୋର୍ ମାଇ ଘରେ ମାନ୍ତା ଗୁନ୍ତା ଭଲ୍ କରି କଲେ ଗୋ? ମାନ୍ତାର କଥା ନାଇଁ କହନ, ଯାହା କହିଲନ କହିଲନ। ଆଚ୍ଛା। ମୁଇଁ ଜାନିଛେଁ ମୋର୍ ମାଇ ଘରେ କେବେ ଏନ୍ତା ଭୁଲ୍ କାମ୍ ନାଇଁ କର। ତମେ ହେନ୍ତା ନାଇଁ କରବା। ମଜାକରେ କହୁଛି। ଏଇଟା ମୋର୍ ଦେଖ ତ, ମୋର୍ ଗେନ୍ଦ ଛଡ଼କି ସବୁ ଲେପି ଲୁପା ଏଟା କିଛି ନାଇଁ ହେବାର। କାଣା ହେଇଛେ ତମକୁ? ତମେ ଅଧା ବାଟେ ଫିରିଛ ଆଉ ଏଡ଼େ ରକମ କରୁଛ। ସତେ ଯାଇଥିଲ? ଆଗୋ, ଅଧା ବାଟ ଫେରିଛେ। ଆଗୋ ମା ବହେନ ମାନେ, ଅଧା ବାଟ ଫେରିଛେ କାଏଁ ଗୋ? ତୁମେ ହେଲେ ସତ୍ କଥା କହିଦିଅ ତ, ଅଧା ବାଟ ଫେରିଛେ? ମାଡ଼ ବୋଲି ମାଡ଼ ଖାଇଛେ, ଦେଖ ତୁମର ଆଙ୍ଗୁଠି ଗୁଟେ ଗଲା ଭାଙ୍ଗି ଯାଇଛେ, ପୁରା ମୁଡ଼ି ଦେଲେ ଧରି। ଆଚ୍ଛା। ଏତେ ଦୁଃଖ କଷ୍ଟ ଦେଲେ ତମକୁ? ବାବୁ ଗୋ। ଆରେ କପଟ କରି ମତେ କାନୁ ଦେଲେ ପଟେଇ, ମତେ ଦେଲେ ପଟେଇ ଗୋ। କପଟ କରି ମତେ ମାମୁ ଗୋ, କପଟିଆ କାନୁ ମୋର କପଟେ ବଟାଲେ, କପଟିଆ କାନୁ ମୋର କପଟେ ବଟାଲେ ଗୋ, କପଟେ ବଟାଲେ। ବାବୁ ଗୋ, ଆର୍ କପଟ କରି ମତେ କାନୁ ଦେଲେ ପଟେଇ, ମତେ ଦେଲେ ପଟେଇବା। ଆର୍ କପଟ କରି ମତେ ବାବୁ ଗୋ। ଓ ବାବୁ। ଗାଲି ମୁଇଁ ଖାଇଛେଁ ଗୋ, ମାଡ଼ ମୁଇଁ ଖାଇଛେଁ। ମାଡ଼ ଖାଇ ମୁଇଁ ଆଇଛେଁ ଚାଲି ଗୋ ବା, ଆଇଛେଁ ଚାଲି। ବାବୁ ଗୋ। ଓ ବାବୁ। ଆର୍ କପଟ କରି ମତେ ଆଉ ମତେ ନି ଜାନେ, ଦିଅ ଗୋ। ଦେଲ ପଟେଇ, ମତେ ଦେଲ ପଟେଇ ବା, କପଟ କରି ମତେ। ଆମର ମାଇ ମାନେ କିଛି ବୁଝି ନି ପାରେ। ଏଡ଼େ କପଟିଆ, ଏଡ଼େ ଲମ୍ପଟିଆ ବୋଲି କିଏ ଜାଣିଛି ଗୋ ବାବୁ? ହେନ୍ତା ନାଇଁ କହ ସଜନୀ, ନାଇଁ କହ। ମାମୁଁ ଗୋ, ଇ ପିଲା ଏଡ଼େ କପଟିଆ, ଏଡ଼େ ଲମ୍ପଟିଆ ବୋଲି ମୁଇଁ ନାଇଁ ଜାନିଥିଲି। ପିଲା ତାକର କଥା ମାନିକିରି ପଲେଇ ଗଲି ଯେ ଏତେ ଭୋଗ ପ୍ରସାଦ ପାଇଲି। ଫର୍ଚା ଜାନି ଗଲି। ହଏ। ଆର୍ କେଭେ, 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 କେଭେ ନାଇଁ ଯା। ଯେ ବାବୁ ଗୋ। ଉଆ, ଉଆ। ତୁମର ମାଇର କଥା କାଣା କହିମି ପିଲା? କାଣା କହିଲେ? ଯେତେବେଲେ ମୁଇଁ କହିଦେଲି ତୁମର ଭଞ୍ଜା କହିଛନ୍। ହଁ, ହଁ। ଆର୍ ମକରଇ ଥରେ ଚାଲ ବୋଇଲି। କାଁ ବୋଇଲେ ଜାନିଛ? କାଁ ବୋଇଲେ? ସେ ବାବୁ ତ କଲିଆଟା। ବାବୁର ଏଡ଼କି ଲମ୍ବା ନାକ ବୋଇଲେ ନା ଗୋ ମାମୁ। ଏ, ତିନ୍ ପତର ହେବା ନଙ୍ଗଲ। ଆଗୋ ଏଟା ମତେ ନାଇଁ ଦେଖିଥିବେ। କାହାକେ ସେ ଦେଖିଛ? ଇ ବାବୁକେ ଦେଖିଥିବେ। ଇ ବାବୁକେ ତ କେତେ ଭଲ ପାଉଛନ୍, ବାବୁର ପିଣ୍ଡକେ ସେମାନେ ସୁନ୍ଦରି ଯାଉଛନ୍। ଆଚ୍ଛା। ହେ। ବାବୁଟା ଲମ୍ବା ଅଛି ତ। ହେ। ହେଲେ ତମକେ ବାଉନଜର ପିଲା ବାଙ୍ଗରୁଟା, ଏ ପିଲା କଲିଆଟା, ଏ ପିଲା ଭୁସ୍କାଟା ବୋଲୁଛନ୍। ନା ରେ ବାବୁ, ମୁଇଁ କାଣା ହେନ୍ତା ଲାଗୁଛି? ଛୋଟ ଭଳିଆ ଲାଗୁଛି? କେନ୍ତା ଗୋ? ଓ, ତୁମେ ପୁରା ବାର ଡଙ୍ଗୁଆ। ଆଚ୍ଛା, ତମର ଡାଙ୍ଗ ନାଇଁ ନା ଗୋ? ମୁଇଁ ଡାଙ୍ଗ ହେଇଛି କି ନାଇଁ ଗୋ? ଯେ ବାବୁ ଗୋ। ହଁ, ହଁ। ତୋକୁ ନାଇଁ ବୋଇଲେ ଗୋ ପିଲା। ଆଚ୍ଛା, ମତେ କାଣା ନାଇଁ ବୋଇଲେ? ଯେତେ ବୁଝାଲି, ସେ ତୁମର ଭଞ୍ଜା, ହଁ। ତୁମର ଲାଗି ବିଷମୋହରା ଖାଇଦେମି, ଆର୍ ଯ ମୋର୍ ମାଇକେ ଆନିଦେବ ବୋଲିକିରି କହିଛନ୍। ଆର୍ ଥରେ ଯାଉଁ କି ଥରେ ଦେଖ, କାଁ ହେଲା ଯେ ତୁମେ ସବୁଦିନ ବୁଢ଼ାଟା ଖନେ ରହିଛ। ଆର୍ ତୁମର ଭଞ୍ଜା ପୁରା ଜୁଆନଟା ଅଛନ୍, ଏସ୍ କରବ। ନାଇଁ ବୋଇଲେ ନା ଗୋ ମାମୁ। ହେ ତାଙ୍କୁ ନାଇଁ ବୋଇଲେ ତୁମର ମାଇ। ଆ ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ, ଗୋପର କହ୍ନେଇ। ତମକେ ଖାଲି ଯ ଧରି ଆନବ ବଇନି। ତମେ ନାଇଁ ହେଲା। ନଗର କହ୍ନେଇ ଗୋ ସୁନା, କଲା କହ୍ନେଇ। ମୁଲେ ନାଇଁ ବୋଇଲେ ନା କଣ? ତାଙ୍କୁ ନାଇଁ ବୋଇଲେ ତୁମର ମାଇ। ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ, ନନ୍ଦର କହ୍ନେଇ, ଗୋପର କହ୍ନେଇ ଗୋ ସୁନା, କଲା କହ୍ନେଇ। ତାଙ୍କୁ ନାଇଁ ବୋଇଲେ ତୁମର ମାଇ, ତାଙ୍କୁ ନାଇଁ ବୋଇଲେ ତୁମର ମାଇ ଗୋ ସୁନା। କଲା କହ୍ନେଇ ଗୋ ବାବୁ, ଗୋପର କହ୍ନେଇ, ନନ୍ଦର କହ୍ନେଇ ଗୋ ସୁନା, କଲା କହ୍ନେଇ। ବାବୁ ଗୋ, ଯେତେ କରି ବୁଝେଇକିରି କହିଲି ସିନା, ହଁ। ତୁମର ମାଇ ନାଇଁ ବୋଇଲେ, ଆର୍ ସେ ବାବୁକେ କହିଦେବ, ଆର୍ ସେ ବାବୁ ଆସବେ। ଫିର୍ କାଁ ବୋଲି କହିଛନ୍ ଜାନିଛ କାଁ? କାଁ ବୋଲିଛନ୍? ମାମୁ, ସେଟା କହିଦେମା। ହେଲେ କାଁ ବୋଲିଛନ୍ ଜାନିଛ? କାଣା କହିଛନ୍? ତୁତି କହେବୁ, କହେବୁ, କହେବୁ ରେ। ଆର୍ କହେବୁ ମୋର୍ ଧନ ମାଲିକେ, ଆର୍ କହେବୁ ମୋର୍ ରାଜା ପିଲାକେ। ହେନ୍ତା ବୋଲଛନ୍ ନା ଗୋ। ସେ ବାବୁକେ କହେବ, ଆର୍ ନଥିବା ସୂର୍ଯ୍ୟ ଚନ୍ଦ୍ର, ନଥିବ ଦିନ ରାତି, ନଥିବ ସପତ ସାଗର, ନଥିବ ମହୀଧର। ନା ଗୋ ମାମୁ? ଆରେ ନର ନାରୀ ଦିନ ନାଇଁ ଥିବା, ରାତ ନାଇଁ ଥିବା, 7 ଦିନକେ 7 ରାତ ହେନ୍ତା ଯିବ ପିଲା। କହିଛ। ସେଟା ବି ଠିକ କଥା କହିଛ। ଆର୍ ଯଦି ତୁମେ ଯିବ, ସେମାନେ କେନ୍ତା କରିଥିବେ ଜାନିଛ? କେନ୍ତା କହିଛ? ସେମାନେ ପୁରା ଜାଗର ଜାଲିକିରି ବସିଛନ୍ ତୁମର ଲାଗି। ସତ୍ କଥା। ହଏ, କହିଦେବ ଯଦି ରସିଆ ପିଲା ଆସବେ ବୋଲେ ମୁଇଁ ଜାଗର ଜାଲି। ଯେନ୍ ସମୟରେ ଯିମା, ହଁ। ସେ ସମୟରେ ଜାଗର ଜାଲି କରିଥିବେ। ହଏ। କାଣାକେ କହିଥିଲେ ଜାଣିଛ? ସେଟା କହିଛ। ହଏ ଗୋ ପିଲା। ନା ଗୋ, ନଥିବ ଚନ୍ଦ୍ର, ନଥିବ ତାରା, ନଥିବ ସବୁ। ଲୋକ ବାକ କେହି ନି ଥିବେ ସେ ସମୟରେ ଆଇବେ ବୋଲଛନ୍। ହଁ, ହଁ। ତ ଯେତେବେଲେ ଆମେ ମରି ଯାଏସି, ସେ ବେଲେ ଆର୍ କିଏ ଥିସି? ନା ଚନ୍ଦ୍ର ଥିସି, ନା ତାରା ଥିସି, ନା କିଏ ଥିସି? ତ ଜାଗର ଜାଳି କରି ବସିଥିସନ୍ କିଏ ଜାଣିଛ? ତ ଯେତେବେଲେ ଆମର ସହ ଦେବାର୍ ଲାଗି ଯେନ୍ ଜାଗର ଜାଲିଥିସନ୍, ହଁ, ହଁ। ତ ସେନେ ନେଇକିରି ଆମକୁ ପୁଡ଼ାସନ୍, ସେଟା ହେଲା ତାକର ଜାଗର। ହେନ୍ତା କାଁ? ଆର୍ ଯାହା କହିଛନ୍ ଠିକ୍ କହିଛନ୍। ହୋ ଯେ ହେନ୍ତା କି ଯିବ ଗୋ ପିଲା, ହଁ। ହେଲେ କେହି ନାଇଁ ଦେଖବେ। ହଁ। ହେଲେ କେନ୍ତା ଜାଗାଟାକେ ଯିବ ଯେ ଦେଖି ଚାହିଁକିରି ଯିବ। ଆଚ୍ଛା, ତମେ ଯାଅ। ହେଲେ କବାଟ ଅଡଲା ବେଲକେ ଦେଖିକିରି କବାଟ ଅଡବ। ଆଚ୍ଛା। ସେ ନାଇଁ ଅଛେ କାଁ ତମର ଦାତ୍ରୀଟା ଗୁଟେ। ହଁ। ଦାତ୍ରୀ କବାଟ ବସବା କି ଲେଞ୍ଚିଡ଼ି କୁକୁର ବସବା? ହଏ, ପୁରା ଗଲା ଆସିଲେ କେନ୍ତା କରବା ଜାନିଛ? ଯେ ବାବୁ ଗୋ, ଦେଖି ଚାହିଁକିରି ଯିବ ପିଲା। ହଁ। ହେଲେ ମୁଇଁ ଯାଉଛେ ନା। ହଁ, ତମେ ଯାଅ, ସଜନୀ। ଉଲଗିଟେ ହଉଛେ ଗୋ। ତଥାସ୍ତୁ, କଲ୍ୟାଣଂ ଭବତୁ। ବାଏ ବାଏ ଗୋ। ବୁଆ, ଏଟା କାଣା ଗା? ତ ବାବୁ, ଦୂତୀକୁ ମେଳଣି ଦେଇଣ, ପ୍ରଭୁ ସେ ନାରାୟଣ, ପ୍ରଭୁ ସେ ନାରାୟଣ। ଧୀରେ ଧୀରେ ଯାଇ ପ୍ରବେଶ କଲେ ସେହି ବାହାନ। ଦୂତୀକୁ ମେଳଣି ଦେଇଣ, ପ୍ରଭୁ ସେ ନାରାୟଣ, ପ୍ରଭୁ ସେ ନାରାୟଣ। ଧୀରେ ଧୀରେ ଯାଇ ପ୍ରବେଶ କଲେ ସେହି ବାହାନ। ତ ସଖା, ଏଟା ଆମର ମାଇଘର ଘରକେ ଦେଖ ତ। ଏ? ହଁ, ଏଇଟା ସେଟା। ସଖା, ଓ! ଆମର ମାଇଘର ଘର। ଓ ହେ! ମାଇ, ଆଗୋ ମାଇ। ଶୁଇଛନ୍ ତାଲା ସେ ପିଲା। ମାଇ, କାହେଁ ବାବୁ ନାଇଁ ଉଠବା? ଶୁଇଛନ୍ ଆଇ ସେ। ଆମର ମାଇ ଘରେ ଶୁଇଛନ୍। ଓ ହେ! ନାଇଁ ଉଠବା? ନାଇଁ ଉଠବା ପିଲା। ମାଇ, ଆଗୋ ମାଇ। ତ କାଁ ହଉଛେ ରେ ବାବୁ? ଯେନ୍ ଶୀତ ହଉଛେ ଗୁଡ଼ି ଗୁଡ଼ା। ଏଟା ଆମର ମାଇଘର ଘର ତ? ଓ ହେ, ଏଇଟା। ଏଁ? ମୁଇଁ ଠିକ୍ ଦେଖି। ତ ବାବୁ, ହେ ଉଠ ମାଇ ମୋର ଜୀବର ଧୁନ, ଡାକୁଛେ ମୁଇଁ ନନ୍ଦର ନନ୍ଦନ, ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଉଠ ରେ ମୋର ହୃଦର ଚନ୍ଦନ। ତ ବାବୁ ହୋ, ହେ ଉଠ ମାଇ ମୋର ଜୀବର ଧନ। ଡାକୁଛେ ମୁଇଁ ନନ୍ଦର ନନ୍ଦନ। ଉଠ ମାଇ ମୋର ଜୀବର ଧନ, ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଉଠ ରେ ମୋର ହୃଦର ଚନ୍ଦନ। ଡାକୁଛେ ମୁଇଁ ମଦନ ମୋହନ, ମାଇ ଗୋ ଉଠ ଧନ ରେ ଉଠ ଧନ। ହେ ହୃଦର ରେ ମୋର ହୃଦର ଚନ୍ଦନ। ବାବୁ ଉଠ ଗୋ ମୋ ପ୍ରାଣ ଧନ, କେତେ କରୁ ଅଭିମାନ ଗୋ, କେତେ କରୁ ଅଭିମାନ। ଉଠ ଗୋ ମୋ ପ୍ରାଣ ଧନ, କେତେ କରୁ ଅଭିମାନ ଗୋ, କେତେ କରୁ ଅଭିମାନ। ତୋ ପୁରା ତୋତେ ନାରାୟଣ, ତୋ ପୁରା ତୋତେ ଭଗବାନ, ତୋ ପୁରା ତୋତେ ନାରାୟଣ, ମାଇ ଗୋ ଉଠ ଧନ ରେ ଉଠ ଧନ। ହେ ଉଠ ରେ ମନ, ହେ ଉଠ ରେ ମନ, ହୃଦର ଚନ୍ଦନ। ସଖା ହୋ, ଉଠ ଗୋ ମୋର ରାଧା ଗୋରୀ, ଦେଲ ନ କେ ଗୋ ବାଁଶୁରୀ ମାଇ, ଦେଲ ନ କେ ଗୋ ବାଁଶୁରୀ। ଉଠ ଗୋ ମୋର ବିମ୍ବାଧରୀ, ଦେଲ ନ କେ ମାଇ ବାଁଶୁରୀ ଗୋ, ଦେଲ ନ କେ ଗୋ ବାଁଶୁରୀ। ତ ପୁରା ତ ଅଟେ ନାରାୟଣ, ତ ପୁରା ତ ଅଟେ ଭଗବାନ, ତ ପୁରା ତ ଅଟେ ନାରାୟଣ। ମାଇ ଗୋ ଉଠ ଧନ ରେ ଉଠ ଧନ, ହେ ଉଠ ରେ, ଉଠ ରେ ଗୋ, ହେ ଉଠ ନା ଗୋ ହୃଦର ଚନ୍ଦନ। ସଖା, କାଁ ହେଲା ଯେ ବାବୁ ନାଇଁ ଉଠବାର୍? ଶୋଇଛନ୍ ତାର, ଯେନ୍ ଶୀତ ହଉଛେ, କାଣା ହେଲେ ଉଠବେ ପିଲା? ନାଇଁ ଉଠବାର୍? ହଏ, ହଏ। କେନ୍ତା କରମା ବୋଲଛେ ବାବୁ? ଆଁ? କେନ୍ତା କରମା ବୋଲଛେ? ଯେନ୍ତେ ହେଲେ ସୁବିଧା ବାଟରେ କରେ ଜାନା ଉଠାବାର ଲାଗି ଚେଷ୍ଟା। ଆଚ୍ଛା। ହଏ। ମୁଇଁ ତ ଦେବକୀର ଅଟେ ଗର୍ଭଧାରୀ ଗୋ, ଉଠ ଗୋ ରାଇ କିଶୋରୀ। ତୋର ଦୁଆରେ ରଡ଼ି ରଡ଼ି ଡାକୁଛେ ତୋର ନାଁ ଧରି, ମୁଇଁ ଡାକୁଛେ ତୋର ନାଁ ଧରି। ହଏ, ହଏ। ତୋର ଦୁଆରେ ରଡ଼ି ରଡ଼ି ଡାକୁଛେ ତୋର ନାଁ ଧରି, ମୁଇଁ ଡାକୁଛେ ତୋର ନାଁ ଧରି। ହଁ, ହଁ। ମୁଇଁ ତ ନନ୍ଦ ଯଶୋଦା କୁଞ୍ଜ ବିହାରୀ ଗୋ, ଉଠ ଗୋ ରାଇ କିଶୋରୀ। ଉଠ ଗୋ ରାଇ କିଶୋରୀ। ଉଠ ଗୋ ରାଇ କିଶୋରୀ। ମୁଇଁ ତ ଦେବକୀର ଅଟେ ଗର୍ଭଧାରୀ ଗୋ, ଉଠ ଗୋ ରାଇ କିଶୋରୀ। ମୁଇଁ ତ ଦେବକୀର ଅଟେ ଗର୍ଭଧାରୀ ଗୋ, ଉଠ ଗୋ ରାଇ କିଶୋରୀ। ତୋର ଦୁଆରେ ରଡ଼ି ରଡ଼ି ଡାକୁଛେ ତୋର ନାଁ ଧରି, ଡାକୁଛେ ତୋର ନାଁ ଧରି। ତୋର ଦୁଆରେ ରଡ଼ି ରଡ଼ି ଡାକୁଛେ ତୋର ନାଁ ଧରି, ଡାକୁଛେ ତୋର ନାଁ ଧରି। ମୁଇଁ ତ ନନ୍ଦ ଯଶୋଦା କୁଞ୍ଜ ବିହାରୀ ଗୋ, ଉଠ ଗୋ ରାଇ କିଶୋରୀ। ମୁଇଁ ତ ନନ୍ଦ ଯଶୋଦା କୁଞ୍ଜ ବିହାରୀ ଗୋ, ଉଠ ଗୋ ରାଇ କିଶୋରୀ। ତ ବାବୁ, କାଣା ହେଇଛେ ଜାଣିଛ? ଆରେ କେତେ ସାଉଚେତି କରି, କେତେ ସାଉଚେତି କରି ଡାକୁଛେ ମୁଇଁ ହରି। ଆରେ କେତେ ସୁଇଚେତି କରି, କେତେ ସୁଅଚେତି କରି, କେତେ ସୁଅଚେତି କରି। ମୁଇଁ ତ ଇନ୍ଦ୍ର ଗଜ ଦେଖିଥିଲି ଗିରି ଗୋ, ଉଠ ଗୋ ରାଇ କିଶୋରୀ। ମୁଇଁ ତ ଇନ୍ଦ୍ର ଗଜ ଦେଖିଥିଲି ଗିରି ଗୋ, ଉଠ ଗୋ ରାଇ କିଶୋରୀ। ମୁଇଁ ତ ଦେବକୀର ଅଟେ ଗର୍ଭଧାରୀ ଗୋ, ଉଠ ଗୋ ରାଇ କିଶୋରୀ। ତ ବାବୁ, ଚେତି ଶୁଇଥିବ ଯିଏ ତାକୁ ଉଠାବ, ବାକି ତ ଚେତି ଚେତି କରି ଆମର ଭାଇ ମାଇ ଯଦି ଶୁଇଛନ୍ ବୋଲେ ଉଠବେ କି ରେ ବାବୁ? ନି କାଁ ହେଲା ନାଇଁ ଉଠବାର ବୋଲଛେ? ଶୀତ ଲାଗେ ପିଲା। ହଇ କି ରାଧେ ରାଧେ ଗୋ। ଗଜେ ଦନ୍ତ ପଳାଙ୍କୁର ନିଦ୍ରା ଫିଟି, କବାଡ଼ ଫିଟଲୋ ରାଇ ବିମ୍ବାଧରୀ। କିଏ ସେ ଡାକୁଛ ମୋର ନାମ ଧରି, ମୋର ନାମ ଧରି? ନା, ନା, କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ, କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରୀ ବାବୁ ଗୋ। ଏ ରାତ୍ରେ ଆସିବେ କିପରି? ନା, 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 ଧାମ ନାମ କଂସାରୀ ଗୋ ମାଇ, ମୋ ନାମ କଂସାରୀ ଗୋ, ମୋ ନାମ କଂସାରୀ। ମୋ ନାମ କଂସାରୀ। ଶ୍ରୀ ଶୁକ ସାରୀ ଯେ ଶ୍ରୀ ଶୁକ ସାରୀ ବାବୁ ଗୋ। ଏ ରାତ୍ରେ ଆସିବେ କିପରି? ନା, ନା, ରାଧେ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ, ମୋ ନାମ କଳା ଭମର। ଚୁମିବି ପୁଷ୍ପ ତୁମର। ଯା ଯା ରେ କଳା ଭ୍ରମର। ଯା ଫେରି ଯା ପଦ୍ମବନର। ମତେ ଆଉ କେନ୍ ବନକେ ପଠୁଛ ଗୋ ମାଇ? ତମେ ତ ଗୋଟେ ପୁଷ୍ପ ସାଙ୍ଗେ ସମାନ ଅଛ। ଖୋଲି ଦିଅ ଗୋ, ଆଉ ଅମା ଝୁଲା ନାଇଁ କର। ଫିରି ଯା ରେ ଫୁଲ ରସିଆ ମୋର କଳା ଭ୍ରମର, ନାଗର ମୋର କଳା ଭ୍ରମର। ଇ ମୋର ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଚିନା ଗୋ ମାମୁ। ଦେଖ ତ ଗୋ ପିଲା, ଠିକ୍ ବରଦ ସକାଳ ପାଇଲା ବେଲକି ଚିହ୍ନା ନାଇଁ କି ଜଣା ନାଇଁ କେନ ଗୋଟେ ଚୋର ଆସିକରି କେଡ଼େ ନଡ଼େ ଗେଲେ ମାଇ, ମାଇ ବୋଲି କବାଟକେ ଠକ୍ ଠକ୍ ପିଟୁଛନ୍। ଆର୍ କାଁ ବୋଲୁଛନ୍ ଜାନିଛ? କେନ୍ ପଦ୍ମ ବନରେ ଯେନ୍ ପଦ୍ମ ପୁଷ୍ପଟି ପୁଷ୍ପିତ ହେଇଛି, ସେ ଫୁଲକେ ପୁରେ ଚୁମ୍ବାର ଲାଗି ଆସିଛନ୍ ଗୋ ମାମୁ। ଯେ ମୋର୍ ଘରଟା କାଣା ପଦ୍ମର ବନ ବାଗିର୍ ଲାଗୁଛେ କା ବୋଲୁଛେ। ଫିରି ଯା ରେ ଫୁଲ ରସିଆ ମୋର୍ କଳା ଭ୍ରମର, ନାଗର ମୋର୍ କଳା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ, ନାଇଁ ଲାଗେ ଡର। ମାମୁ ଗୋ, ଯଦି ବି ଘରଟା ପଦ୍ମର ବନ ବାଗି ଲାଗୁଛି, ପଦ୍ମ ବନରେ କାଣା ଗୋଟେ ନା ଫୁଲ ଫୁଟିଥିସି? ଗୋଟେ ନା ଫୁଟିଛି ଆସେ। ମଲି ମାଲତୀ ସେବତୀ ଗୋ। ଫୁଲ ଫୁଟେ ନାନା ଜାତି ମା, ଫୁଲ ଫୁଟେ କେତେ ଜାତି। ମଲି ମାଲତୀ ସେବତୀ ମା। ଫୁଲ ଫୁଟେ ନାନା ଜାତି ଗୋ, ଫୁଲ ଫୁଟେ କେତେ ଜାତି। କେଉଁ ଫୁଲରେ ଆଦର ତୋର କହରେ କଲା ଭ୍ରମର। କେଉଁ ଫୁଲରେ ଆଦର ତୋର କହରେ କଲା ଭ୍ରମର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ ନା ଲାଗେ ଡର। ଫିରି ଯାରେ ଫୁଲ ରସିଆ ମୋର୍ କଲା ଭ୍ରମର, ନାଗର ମୋର୍ କଲା ଭ୍ରମର। ଇ ମୋର୍ ଫୁଲକେ, ଇ ମୋର୍ ଫୁଲକେ, ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ଯେ ନା ଲାଗେ ଡର। ଇ ମୋର୍ ଫୁଲକେ ଦେଖି ଲୁଭେ ମରୁଛୁ ତୁଇ ନା ଲାଗେ ଡର। ଏ ନନି, ମୋର୍ ଗେହ୍ଲି ମନି ପରି। ଏ, ଆର୍ କେତେବେଲେ ଶୁଇବ ବୋଲୁଛେ? ଇଆଡ଼େ କାଣା ହେଲାନ ଜାନିଛ? ବନେ ବେଲହାନ କିଏ ଗୁଟେ ଆସିକରି ଚିହ୍ନା ନାଇଁ କି ଜନା ନାଇଁ। ଆଗୋ ମାଇ। କବାଟକେ ଠକ୍ ଠକ୍ କରୁଛ। ମାଇ। ଆର୍ କେଡ଼େ ଲାଡ଼େ ଗେଲେ। ମାଇ, ମାଇ କରି ଡାକୁଛ। ଏ, ଇ ଗୋପପୁରେ ଏକଟି ଘର ଦୁଆର ଥାଇକରି ଯେହେତୁ ଆମର ଘର ଦୁଆରକେ ଆସିଛ, ନିଶ୍ଚୟ ଆମର କେନ୍ ଚିହ୍ନା ଜନାର ଭଞ୍ଜା ହେଇଥିବେ। ଏ ନନି, କାହାର କାଣା ଓଲା ହେଲା କା? କାହାକେ କାଣା ବିପଦ ପଡ଼ିଛେ କା? ଏ, ଯତ, କିଏ ଆସିଛେ? କେନୁ ଆସିଛେ? ଆମର ଠାନେ ତାକର କାଏଁ କାମ ଯେ ଆସିଛେ? ଚଲ ବନି, ଟିକେ ଦେଖିକରି ଆସବ ଯେ। ଏ ନନି। ମାଇ, ଆଗୋ ମାଇ, ମାଇ। ନା ଗା, ଆମର ଘରକେ ଚୋର୍ ଢୁକଲେ ନ ପରେ। ଖେଦି ଦେସି ନା ଆଗୋ। ଆରେ ଚୋର୍। ଆରେ ଚୋର୍। ଆଗୋ, ଆମର ଘରକେ ସାମନେ ନଛୁ। ହେ। ସତେ। ମାଗୋ, ବନେ ପହଞ୍ଚିଛ ଗାଁରେ। ମାମୁ ଗୋ। କେନୁ ଆସିଛ ବୋଲଛି? କେନୁ ଆଇଛ ବୋଲଛ? ହେ, ହେ। ଆମେ ଆଇଛୁ, ପିଲା ଆଇଛେ ବଲାଙ୍ଗୀରରୁ ଆର୍ ମୁଇଁ ଆଇଛେ ଡୁଲେଶ୍ୱରରୁ। ଏ ମାମୁ, ହେଟା ନାଇଁ ସେ ଗୋ। ହଁ, ହଁ। ତମ ପରକତୁରେ କିଏ ଆସିଛ ବୋଲଛି? କିଏ ଆସିଛେ ବୋଲଛ? ହେ, ହେ। ଗୋପପୁରରୁ ଆସିଛୁ ଆମେ। ଆଉ ତମେ? ହଁ, ମୁଁ ଖପର ଉପରୁ। ଚୋରଟା ହେଇଥିବୁ। କାଁ ବୋଲଛ? ଚୋରଟା ହେଇଥିବୁ। ମୁଇଁ ପୁରାପୁରି। ହେଥିର୍ ଲାଗି ତ ଏନ୍ତା ଦିଶୁଛୁ। ହେ! ଇ ନାନୁ ବହୁ। ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍। ଏ ନନି। କୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର ବୋଇଲେ ତ ଆମେ ସେ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା, ସ୍ୱୟଂ ନିରାକାର ସ୍ୱାମୀକେ ବୁଝସୁଁ। ତମେ ବୋଲେ ବେଡ଼ି ହେଲନ କାଁ ବୋଲୁଛେଁ। କେତେ କେତେ ପୁଣ୍ୟ କାମ ଅର୍ଜନ କରିଥିଲେ ମଧ୍ୟ ସେ ଭଗବାନଙ୍କର ଦର୍ଶନ ପାଇବ ବୋଲେ ନାଇଁ ମିଲେ। ଆର୍ ମୁଇଁ ଏନ୍ତେ କାଁ ପୁଣ୍ୟ କାମ କରିଛେଁ ଯେ ସ୍ୱୟଂ ନିରାକାର ସୃଷ୍ଟିକର୍ତ୍ତା ଜଗତର କର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ଆଜି ମୋର୍ ଦ୍ୱାରେ ବିରାଜମାନ ବୋଲୁଛେ। ନିଶ୍ଚୟ କରି ଚୋର ହେଇଥିବେ ଲୋ ବନି, ଚୋର ହେଇଥିବେ। ସେମାନେ କାଁ ବୋଲଛନ୍ ଜାନିଛ? କାଁ ବୋଲୁଛନ୍? ମୁଇଁ ନିଜେ ଆସିଛେଁ ବୋଲଛନ୍। କିଏ ସେଟା? ଓ! ଦଶହରା ମାସରେ ଯେ ଫ୍ଲିପକାର୍ଟରେ ମଗେଇଥିବ ସେଟା ଆଇଛେ। ଏ ନନି, ହେନ୍ତା ହେଲେ ମତେ ନିଜେ ଉଠିକରି ଦେଖବାକେ ପଡ଼ବା। ପ୍ରକୃତରେ କିଏ ଆସିଛି? କେନୁ ଆସିଛି? ଏତ୍କି ନିଶା ରାତି ଆମର ଠାନେ ତାକର କାଏଁ କାମ ଯେ ଆସିଛି? ନିଦ୍ରାରୁ ଉଠିଣ ରାଧିକା ରାଣୀଙ୍କର ଦେଖଉଛନ୍ତି କର୍କଶ ବାଣୀ। ଆରେ ଦୂରାଚର ତୋର ଚସ୍କର, କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ଆର୍ କେଉଁ ଦେଶେ ଘର କାହାର କୁମର, ତୋର କେଉଁ ଦେଶେ ଘର? ତୁଇ କାହାର କୁମର? ଲମ୍ପଟରେ ସଖା, ଆମକେ କାଁ ବୋଲୁଛନ୍? ଚୋର ଚୁହାର କାଁ କାଣା କହୁଛନ୍ କେଁ? ଆଗୋ ଶ୍ରୀକୁଣ୍ଡ ଅତି ସୁନ୍ଦରୀ ବର ନାମଟି ଅଟଇ ହରି। ହରଷ ଯେ ଜନମ ନାମ ଚିନ୍ତି, ତାହାର ହରଣ ହୁଏ ଦୁର୍ଗତି ଗୋ, ଜପେ ଯେ ହରି ହରି। ଆଗୋ ହରେ ହରେ ବୋଲି ନାଚେ ଢୋଲି ଢୋଲି। ଆଗୋ ହରେ ହରେ ବୋଲି ନାଚେ ଢୋଲି ଢୋଲି। ସେ ଜନ ଭକ୍ତ ମୋହରି ବିବାଦରୀ ଗୋ, ଚିହ୍ନ ମତେ ଭଲ କରି। ସେ ଜନ ଭକ୍ତ ମୋହରି ବିବାଦରୀ ଗୋ, ଚିହ୍ନ ମତେ ଭଲ କରି। ଯେବେ ତୁ ହରି, ତୁ ନନ୍ଦ କୁମାର, ତୁ ପରମ ବ୍ରହ୍ମ, ତୁ ପରମେଶ୍ୱର, କ୍ଷଣିକେ ହେଉ କୋଟି ଅବତାର, ଏବେ ଜଣାଯିବ ତୋର ଖବର ଜନନୀ। ଯଦି ପ୍ରକୃତରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ହେନ୍ତା ହେଲେ କଥା ଗୁଟେ ପଚରାମା। ଯଦି କହିପାରବି, ତାହେଲେ ଯେ ପ୍ରକୃତରେ ବିଶ୍ୱାସ କର୍ମା ଯେ ସ୍ୱୟଂ ନିରାକାର ସୃଷ୍ଟିକର୍ତ୍ତା କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲି। ଯତ ଟିକେ ପଚରିକି ଆସବ। ନା ଗୋ ବାବୁ। ଓ, ଓ। ଛୋଟିଆ ପ୍ରଶ୍ନଟେ ପଚରାବି। ଆମକେ କାଣା ଗୋ ପ୍ରଶ୍ନ କରବ ତମେ? ଗୁଟେ ଭଞ୍ଜା ଆସଲେ, ତମର ଘରକେ ଗୁଟେ ଭଞ୍ଜା ଆସିଛନ୍ ବୋଲିକରି ତମେ ଫୁଲ ହାର ତରା ଦେଇକରି, ଧୂପ ନୁଡିଆ ଦେଇକରି ଆମକେ ଗୋଡ଼ ଗୁଡ଼ା ଧୁଇକରି ନେବାର କଥା ଘରକେ। ଆମକେ କାଣା ପ୍ରଶ୍ନ କରବ ତମେ? କୃଷ୍ଣଚନ୍ଦ୍ର ଭଗବାନ ସତେ କି ମିଛେ ଯେ? ମାଇ ଘର ମେ ବି ଏଡ଼େ ଅନ୍ୟାୟ କାମ କରବାଟା ଦେଖ ତ। କାହାର ମାଇ ଗୋ? ଆମର ଭଞ୍ଜା ପୁରା ଆସେ ଦିଟା ଏଟା। ମଲମଲା ଯାଉଛେ ଏଇ ଗୁଟେ ଦିଟା। ଏ ନନୀ, ହେନ୍ତା ହେଲେ ପଚରେ ଦେଖମା ନି କାଁ? ଆଗୋ ଶୁଣ ଶୁଣ ମୋର କଲା କାହ୍ନୁ ବାବୁ ଗୋ ମଦନ ମୋହନ। ଆଗୋ କଥା ଏକ ମୁଇଁ ପଚାରୁଛି, ଗେହ୍ଲାରେ ଦେବଟି ପ୍ରମାଣ। ଏ ନନୀ, ପ୍ରକୃତରେ ଯଦି କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ନିଶ୍ଚୟ ଆମର ପ୍ରଶ୍ନର ଉତ୍ତର ଦେବେ ନାଇଁ କାଁ? ଆଗୋ ଶୁଣ ଶୁଣ କଲା କାହ୍ନୁ, ବାବୁ ଗୋ ମଦନ ମୋହନ। ଆର୍ କଥା ଏକ ପଚାରୁଛି, ଗେହ୍ଲାରେ ଦେବଟି ପ୍ରମାଣ। ଛି ବାବୁ ଗୋ। ଉଆ, ଉଆ। ପ୍ରକୃତରେ ଯଦି ତମେ କୃଷ୍ଣଚନ୍ଦ୍ର ଭଗବାନ ନିରାକାର ସୃଷ୍ଟିକର୍ତ୍ତା ଜଗତର କର୍ତ୍ତା ସ୍ୱୟଂ ପରବ୍ରହ୍ମ। ଆଗୋ ପ୍ରଥମରେ କିଏ କହିଥିଲା, ହରେ କୃଷ୍ଣ ହରେ ରାମ। ମାମୁ ଗୋ, କାଁ ବୋଲୁଛନ୍ କି? ମୁଇଁ ହରି ଆସିଛେଁ ବୋଲୁଛନ୍। କାଣା ତମକେ ଅପ୍ରତ୍ୟୟ ଲାଗୁଛେ? କଥା ଗୁଟେ ଆଜି ପଚରାମା ନାଇଁ କାଁ? ବିଶ୍ୱାସ ଏପର ତ ନାଇଁ କରବାର ତାହେଲେ ଦେଖ ତ। ନାଇଁ, ନାଇଁ, କେନ୍ତା କରି ବିଶ୍ୱାସ କରମୁ କୁହ ତ? ଚେନ୍ନାଇ ସେ ଆସିକରି ଯଦି ଏତ୍କି ନିଶା ରାତି କୃଷ୍ଣଚନ୍ଦ୍ର ଭଗବାନ ବୋଲେ କାଣା ଆମେ ବିଶ୍ୱାସ କରମୁ? ହେ ତମର ଚତୁର୍ଦ୍ଧା ମୂରତ ଟିକେ ଦେଖ ତ। ଆମକେ ଏନ୍ତା ହିଁ ତମେ ଅବିଶ୍ୱାସ କରୁଛ? ବାବୁ ଗୋ, ଉଆ, ଉଆ। ତମକୁ ତ ମେଢା ଠେଙ୍ଗା ଧରିକରି ନାଇଁ ଦପଡ଼ାପଡ଼ ଯେ ବଡ଼ କର। ଆଗ ଦେଖ, ଭଲ କରି ଦେଖ। ଏ, ଏ, ମୋର ଆଖି ହେଉଛେ। ମୁଇଁ ସତେ ପୁରା ବାଉରି ହେଇଯିମି କା ବୋଲୁଛେ। ଏ, ବୁଆ ଗୋ ମୋର କୃଷ୍ଣ। ଅବିଶ୍ୱାସ ଲାଗଲା। ତମକେ ଟିକେ ଲାଜ ସରମ ଲାଗୁଛେ କି ନାଇଁ ବୋଲୁଛେ? କେନ୍ ଆସେ ଗୋଡ଼ ତଲେ ବସଲ ଗୋ? ଏ ନନୀ, ହେ ତମର ଦଦାର କେନ୍ଦୁ ବାଡ଼ିଟା କେନ୍ଠାନେ ଅଛେ ବୋଲୁଛେ? କୃଷ୍ଣ। ତମ କେତେ ମିଲବା ଇ ଗାଁରେ, ଜାଣିଛ? ନାଇଁ, ନାଇଁ, ତମେ ନିଜକେ କୃଷ୍ଣ ବୋଲି ଭାବୁଛ। କାଣା ଭଳିଆ ଲାଗୁଛେ ତମକେ? କିଏ ଚୋଚୁହାର ଆଣିଛୁ? ହେ ବଲାଙ୍ଗୀରର ପାତ୍ର ଷ୍ଟୋରରୁ ଯେନ୍ ବସ୍ତ୍ର କିଣିକରି ପିନ୍ଧିଦେଲେ କି କୃଷ୍ଣ ହେଇଯାଉଥିଲେ, ସଂସାରେ ସମସ୍ତେ କୃଷ୍ଣ ହେଇଯାଇଥିଲେ। ଆଗୋ, ହେତେ କଥା ନାଇଁ କହେବ, କାଣା ହେଇଛେ ଜାଣିଛ? ତମେ ଡାକିଛ ବୋଲି ଆମେ ଆସିଛୁ, ଆସିଲା ବେଲକେ କାଣା କାଣା ହିଂସା କରୁଛ? କାଣା, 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 କାଣା? ତମେ ଡାକିଛ ଯେ ଆମେ ଆଇଛୁ। ଇ ପରର ଘରକେ ଯେନ୍ ଚୋର ବାଗିର ଆସିଛ, ଇ ଗଲେ ବିଧା ନାଇଁ ଦେବାର ଯେ ବଡ଼ କର। ଆମକେ? ବାବୁ ଗୋ, ଏତେ କଥା ନାଇଁ କଚର କଚର ତ, ସିଧା ସିଧା ମୋର ଉତ୍ତର ଦିଅ। ଆଚ୍ଛା, କାଣା ପଚରା? ଆଗୋ ଶୁଣ ଶୁଣ କଲା କାହ୍ନୁ, ବାବୁ ଗୋ ମଦନ ମୋହନ। ଆର୍ ପ୍ରଥମରେ କିଏ କହିଥିଲା ହରେ କୃଷ୍ଣ ହରେ ରାମ? କାଣା, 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 କାଣା? ନାଇଁ କହେଲେ କାଁ ହେବା? ନାଇଁ କହେଲେ କାଣା କରମୁ? ହଁ। ହେ ରସିରେ ବାନ୍ଧି କରି ଦୁଇ ବିଧା ଦେମୁ, କେନ୍ଦୁବାଡ଼ିରେ ଢୁଲକୁଟା ପିଟମୁ ନାଇଁ କାଁ ଗୋ ମାମୁ? ଦେଖ ତ, ତମେ ବି କେଡ଼େ ଆଶା କରୁଛ ଯେ ତମକେ ବି ଟିକେ ଲଜ୍ଜା ଲାଗବାର କଥା। ନାଇଁ, ନାଇଁ, କାଁ ବୋଲି କରି ସେଟା? କାଁ ବୋଲି କରି? ତମେ କିଏ? ତମେ ଗୋଟେ ସ୍ତ୍ରୀ ଲୋକ, ଆମେ ଗୋଟେ ପୁରୁଷ ଲୋକ, ଆମକେ ଟିକେ ବି ଡର ଭୟ ନାଇଁ ଲାଗନ ତମେ। ସ୍ତ୍ରୀ ହେଲୁ ବୋଲି ଡରି ଯିମୁ? ନାଇଁ, ନାଇଁ, ଆମେ ଚୁରେଇ ଖାଇଛୁ। ତମର ତାକତ ଆମର ତାକତ ସମାନ ହେବା କେଁ? କାଣା? ସମାନ ହେବା? ବାବୁ ଗୋ, କଥାରେ ଅଛି, ନାରୀ କେବେ ବି ସବଳ ନୁହେଁ, ଦୁର୍ବଳ ନୁହେଁ। ଆଗୋ, ତମର ଦୁଇଟା ଯାହା ହେବ, ଆମର ବାବୁ ସବୁ ଫିଙ୍ଗି ଦେବା ଗୁଟେ ଗୁଟେ କରି। ତମେ କାଣା ଭାବୁଛ? ମତେ ତ ଛାଡ଼। ଇହାଦେ ଜଣା ପଡ଼ବା ଯେ। ଆର୍ ଶୁଣ ଶୁଣ କଲା କାହ୍ନୁ, ବାବୁ ଗୋ ମଦନ ମୋହନ। ଆର୍ ପ୍ରଥମରେ କିଏ କହିଥିଲା ହରେ କୃଷ୍ଣ ହରେ ରାମ? ବାବୁ ଗୋ, ଆର୍ ଗୁଟା ଗୁଟା କହିଦେବ ମୋର ଶୁଣିବାକୁ ମନ। ଆର୍ ଗୁଟା ଗୁଟା କହିଦେବ ପୁରାଣ ଦେଇକରି ପ୍ରମାଣ। ବାବୁ ଗୋ, ପ୍ରଥମରେ ହରେ କୃଷ୍ଣ ହରେ ରାମ ମହାମନ୍ତ୍ର ପ୍ରଥମେ କିଏ କହିଥିଲା, କେନୁ ଜାତ ହୋଇଥିଲା, ଏ କଥା ଯଦି କହିଦେବ ତମେ ପରେ ହରି, ତାହେଲେ ଯାକରି ବିଶ୍ୱାସ କରମୁ ନାଇଁ ଗୋ ମାମୁ। ଯେ ବାବୁ, ଏଟା କହିଦେଲେ ସତେ ବିଶ୍ୱାସ କରବ କେଁ? ଗୁଟେ ବାବର ହେଇକରି ଆକାଶର ଚାନ୍ଦକେ ଯଦି ହାତ ନ ପାବ, ଆଚ୍ଛା। ହାତ ପାଇବ। ଠିକ୍ ହେନ୍ତା। ପରର ଘରକେ ଚୋର ବାଗିର ଆସିକରି କୃଷ୍ଣଚନ୍ଦ୍ର ଭଗବାନ ବେଲକଣ ଆମେ ବିଶ୍ୱାସ କରମୁ। ଆଚ୍ଛା। ତମେ ଯେତେ ଜାଣିଛ ଏକବାର। ବାବୁ ଗୋ, ଏ କଥାଟା ଯଦି କହିଦେବ, ପ୍ରକୃତରେ ମୁଇଁ ବିଶ୍ୱାସ କରମି ଯେ ତମେ ହିଁ ସେ ମୋର ଭଞ୍ଜା, ତମେ ସେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ସତେ? ବାବୁରେ, କହିଦେମା। ଶୁଣ ରେ ସଜନୀ, କହୁଛି ବୁଝାଇ, ଯାହା ପଚାରିଲ ମତେ। ଆହା। ଶୁଣ ଗୋ ସଜନୀ, କହୁଛି ବୁଝାଇ, ଯାହା ପଚାରିଲ ମତେ। ସତୀ। ଗୋଟି ଗୋଟି କରି କହୁଛି ବୁଝାଇ, ମନ କାନ ଦେଇ ଶୁଣ ଆଗୋ ମୋର ରାଧା ମାଇ। ତତେ ବୁଝାଇ କହୁଛି ପୁଣ, ତତେ ବୁଝାଇ କହୁଛି ପୁଣ ଗୋ, ଆଗୋ ମୋର ରାଧା ମାଇ। ମନ କାନ ଦେଇ କରି ଶୁଣ, ମନ କାନ ଦେଇ କରି ଶୁଣ, ଆଗୋ ମୋର ରାଧା ମାଇ। ସତୀ। ତ ମାଇ ଗୋ, ଆର୍ କାଣା ହେଇଥିଲା ଜାଣିଛ? ହେ ଆଗକେ କାଣା ହେଇଥିଲା ତ ଶୁନମି। ହଁ। ହେଲେ ତମର ଛାତି ପୁରା ଧକ୍ କରୁଛି କାଁ ବୋଲୁଛି? ନାଇଁ ଗୋ। କରୁଥିବା। କାଥି ଲାଗି? କାଇଁଥି ଚୁରା ଫିରତି ଗୋ, କେନ୍ତା ଟିକେ ନାଇଁ ଲାଗବା କହ ତ? ତ ବାବୁ, ଆର୍ କାଣା ହେଇଥିଲା ଜାଣିଛୁ? ଶୁଣୁଥ ବୋଲିକରି କହ। ଗୁଟା ଗୁଟା କହ। ଆଗୋ ଗୌରାଙ୍ଗ ଚାର ଗଙ୍ଗା ନଦୀ କୂଲେ ସ୍ନାନ କରି ଆସୁଥିଲେ। ଆଗୋ ଗୌରାଙ୍ଗ ଚାର ଗଙ୍ଗା ନଦୀ କୂଲେ ସ୍ନାନ କରି ଆସୁଥିଲେ। ହରେ ହରେ ବୋଲି ରତି ଗଣ ସାଙ୍ଗେ ସେହି ଗୌରାଙ୍ଗ ଜପିଲେ। ଆଗୋ ମୋର ରାଧା ମାଇ, ଗୋଟି ଗୋଟି ଦେଉଅଛି କହି, ତୁମେ ଶୁଣୁଥାଅ ମନ ଦେଇ। ଆଗୋ ମୋର ରାଧା ମାଇ। କାଏଁ ଥିଲା? ତ ବାବୁରେ, କାଏ ବୋଲି ଜପୁଥିଲେ? ତ ସେଇ ସମୟରେ କାଣା ହେଇଛେ ଜାଣିଛ? କାଣା ହେଇଛେ? ନିଜେ ମୁଇଁ ଆସିକରି ଉପସ୍ଥିତ ହେଇଛେ ଭକ୍ତ ମନବାଞ୍ଛା ପୂର୍ଣ୍ଣ କରବାର। ତ ମତକେ ମନ ବିଢ଼ବାର। ତ କାଣା କରିଛେ, ବାଳକ ରୂପ ଧରିକି ଯେତେବେଳେ ଆସିଛେ, ତ ଗୌରାଙ୍ଗ କାଏଁ ବୋଲୁଛନ୍? ତୁଇ ହରେ କୃଷ୍ଣ, ତୁଇ ହରେ କୃଷ୍ଣ, ତୁଇ ହେଇ ଯା ସେ କୃଷ୍ଣ। ତୁଇ ହରେ ରାମ, ତୁଇ ହରେ ରାମ, ତୁଇ ହେଇ ଯା ସେ ରାମ। ତ କାଏଁ ବୋଲି ଜପୁଥିଲେ? ସେଇ ବାଳକ ରୂପକୁ କହୁଥିଲେ। ତ ଗୌରାଙ୍ଗ କାଏଁ ବୋଲୁଥିଲେ? ତୁଇ ହରେ କୃଷ୍ଣ, ତୁଇ ହରେ କୃଷ୍ଣ, ତୁଇ ହେଇ ଯା ସେ କୃଷ୍ଣ। ତୁଇ ହରେ ରାମ, ତୁଇ ହରେ ରାମ, ତୁଇ ହେଇ ଯା ସେ ରାମ। ତ ଗୌରାଙ୍ଗ ଦିନେ ତ ଯେତେବେଳେ କୃଷ୍ଣ ଭଗବାନ ତ ଗୁଟେ ବାଳକ ରୂପ ଧରିକି ଆସିଛନ୍, ସେଇ ସମୟରେ ଗୌରାଙ୍ଗ କାଣା ବୋଲୁଛନ୍? କାଁ ବୋଲୁଛନ୍? ତୁଇ ହରେ କୃଷ୍ଣ, ତୁଇ ହରେ କୃଷ୍ଣ, ତୁଇ ସେହି କୃଷ୍ଣ ହେଇଯା। ତୁଇ ହରେ ରାମ, ତୁଇ ହରେ ରାମ, ତୁଇ ସେହି ରାମ ହେଇଯା। ତ ଏହି ପଦକୁ ଗୁଟେ ତାଡ଼କା ମନ୍ତ୍ରରେ ତ ଯେତେବେଳେ କହିଛନ୍, ଭଗବାନ ଦର୍ଶନ ଦେଇଛନ୍, ଚତୁର୍ଦ୍ଧା ମୂରତି ଦର୍ଶନ ଦେଇଛନ୍। ତ କାଁ ବୋଲିଛନ୍? କାଁ ବୋଲୁଛନ୍? ତମେ ଯେ ଗୌରାଙ୍ଗ ଏଇ କଥାଟି କହିଛ, ଏଇ କଥା ତୁମର ଯୁଗ ଯୁଗାନ୍ତରେ ତମର ତାଡ଼କା ମନ୍ତ୍ର ଆକାରେ ରହିଯାଉ। ତମର ଏଇ ମନ୍ତ୍ରକେ ଯେ ଉଚ୍ଚାରଣ କରବା, ଏଇ କଲି ଯୁଗରେ ବୈକୁଣ୍ଠପୁରରେ ବାସ କରବା। ତ ସେଥିର୍ଲାଗି ଏଇ ତାଟକା ମନ୍ତ୍ରକୁ ଭାଇ ଯିଏ ତୁଣ୍ଡରେ ଗାଇବ, ଏଇ ପାପୀ ଜନ୍ମ ମୁକ୍ତି ପାଇ ବୈକୁଣ୍ଠପୁର ସେ ଯିବ। ସଖା, ତ ଯେନ୍ଟା ପଚରିଥିଲେ ହେଟା କହିଦେଲେ ହେଲା କେଁ ବୋଲେ? ତ ବାବୁରେ, ହେଲେ ଗୁଟେ କଥା, ତମେ ଯେନ୍ଟା ପଚରିଥିଲ ହେଟା ତ କହିଦେନୁ, ଏବେ କପାଟ ଖୁଲ ବୋଲ। ତମେ ଯେନ୍ଟା ପଚରିଥିଲ ହେଟା କହିଦେନୁ। ତ ବାବୁରେ, ନେଇ ହେଲା ବୋଲେ ଆମେ ଗୁଟେ ପଚରାମା। ନା, ନା, ଇଏ ଆମର ଘରକେ ଫେର ଆସିଲା, ଫେର ଆମକୁ ପ୍ରଶ୍ନ। କାଁ ହେଲା ଯେ? ବେଶୀ ଥଣ୍ଡା ଲାଗଲା, ମୁଇଁ ଯାଉଛେଁ। ଆଚ୍ଛା, ତମର ଥଣ୍ଡା ଆଜି ଛାଡ଼ି ଯିବା ଯେ। ତ ବାବୁରେ, ଥଣ୍ଡା ଛଡ଼ାବା ତ? ତ ବାବୁରେ, ଆଗୋ ଶୁଣ ଶୁଣ ରାଧା ମାଇ, ଶୁଣ ମୋର ବଚନ। ପ୍ରଶ୍ନ ଏକ ପଚାରିବି, କହିଦେବ ପୁଣ ଗୋ, ଆଗୋ ରାଧେ ଧନ। ଛି ବାବୁ ଗୋ। Wow, wow. ଭାବି ଭାବି ପଚରୁଛ କାଁ ବୋଲୁଛି? ହଁ, ଆମର ମନ ଇଚ୍ଛା, ଆମେ ଯେନ୍ଟା ଯେନ୍ ଆଡ଼େ କାଟି ବସିଲୁ, କାଁ ବୋଲୁଛୁ ବୋ? ଆଗୋ ଶୁଣ ଶୁଣ ରାଧା ମାଇ, ଶୁଣ ମୋର ବଚନ। ପ୍ରଶ୍ନ ଏକ ପଚାରିବି, ପ୍ରଶ୍ନ ଏକ ପଚାରିବି, କହିଦେବ ପୁଣ ଗୋ, କହିଦେବ ପୁଣ। କଥା ଏକ ପଚାରିବି, କଥା ଏକ ପଚାରିବି, କହିଦେବ ପୁଣ ଗୋ, କହିଦେବ ପୁଣ। ତ କାଏ କଥା ପଚରାମା ଜାଣିଛୁ ତ ବାବୁ? ଆଗୋ ମାଇ ଗୋ ମାଇ, ମୋର୍ ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଲାଗୁଥାଉ ବୁଆ। ହେନ୍ତା କଥା ଏବେ ପଡ଼ବା ବାବୁରେ। ତମର ଦେହର ରକତ ନାଇଁ କେଁ, ଛିତ୍ରି କରି ପଡ଼ବା ଭଟାନେ। ଛାଡ଼ିକରି। କାଣା କରିଛନ୍ ଜାଣିଛ ତ ବାବୁ? ନାଇଁ, ନାଇଁ, କାଣା ଏନ୍ଥେ କରିଛନ୍? କାଣା କରିଛ ତମେ ଜାଣିଛ? ଆଗ ତମକେ ଟିକେ ଲାଜ ଲାଗବା କଥା, ପଚରୁଛ କାଣା ଗୋଟେ କରି। ମାମୁଁ ଗୋ। ବାବୁରେ, ଇମାନେ କିଏ? କାଏଁ ମାଝି ଲୋ? ମାଝି ଲୋ ଗୋଟେ ମୁନୁଷ ପିଲା ବ୍ୟବହାର କରବା ଗୋଟେ ଭଲ୍ କେ? ତମେ ଦେଖୁଥିଲ କେନି ଏକବାର? ଧୁତି ଢିଲା ପିନ୍ଧି କରି, କେତେ ଦେଖ, ଲାଜ ଟିକେ ଲାଗବାର କଥା ଗୋ। ତ ବାବୁ ହୋ, ଆରେ ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ମାଇ ଗୋ ମାଇ, ରାନୀ ଗୋ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆରେ ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ। କାଣା କରିଛ ଜାଣିଛ? କାଣା କରିଛି? ଆଗୋ ଭାବି ଦେଲେ କଥା ଗୁଟେ, ଲାଜ ଲାଗୁଛେ ଗୋ ମତେ, ଲାଜ ନାଇଁ ଲାଗେ କେ ତୋତେ? ଆଗୋ ଭାବି ଦେଲେ କଥା ଗୁଟେ, ଲାଜ ଲାଗୁଛେ ଗୋ ମତେ, ଲାଜ ନାଇଁ ଲାଗେ କେ ତୋତେ? ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ରାନୀ ରେ ରାନୀ, ମାଇ ଗୋ ମାଇ, ଲାଜ ନାଇଁ ଲାଗେ କେ ତୋତେ? ତ ବାବୁ, କାଣା କରିଛନ୍ ବୋଲଛନ୍? ଶୁନୁଥ ବଲ। ଆଗୋ ମୁଇଁ ହେଇଥିଲି ଗୋ ରାଇ କିଶୋରୀ, ତୁମେ ହେଲ କଲା କାନୁ, ମୋର୍ ମାଇ ଗୋ ମୋର୍ ଚୁରାଲ ମୋହନ ବେନୁ। ବାବୁ, ଟିକେ ଆଗରୁ ଇ କଥା ପଡ଼ିଥିଲା ଯେ କାଣା କରସନ୍ ବୋଲିକରି। ପୁରେ ନାଇଁ ପୁରେ ଚୁର। ତାକର୍ ନାଁ ଯେ ତାକେ ସେନ୍ତା କାମ କରୁଛନ୍, ଟିକେ ଲାଜ ଲାଗବାର କଥା। ଢାପି ହୁଅ, ଢାପି ହୁଅ, ନାହେଲେ ଉଚକି ହୁଅ, ବିଷ ମରା ଖୁଆ ବଲ। ଆମର ହେଲେ ହେନ୍ତା ଯଦି ଶୁନତୁ, ଯଦି ବି ହେନ୍ତା ବିୟତି। କେତେବେଳେ ମେ କେନାଲ ପାନା ଡେରିକି ହେଇଯାତୁ। ତମର ଦେହେ ରକତ ଅଛେ କି ନି ଯେ ଯାଇଛି। ତ ବାବୁ ହୋ, ଆରେ ମୁଇଁ ହେଇଥିଲି ରାଇ କିଶୋରୀ ମାଇ, ତୁମେ ହେଲ କଲା କାନୁ, ମୋର୍ ମାଇ ଗୋ ଚୁରାଲ ମୋହନ ବେନୁ। ମୁଇଁ ହେଇ ସରି ମାଇ, ତୁମେ ହେଲ କଲାକାନୁ, ମୋର୍ ମାଇ ଗୋ ମୋର୍ ଚୁରା ଲୋ ମୋହନ ବେନୁ। ତ ବାବୁ ହୋ, କାଣା କରିଛନ୍? ଆଗ ଭାବି ଭାବି କରି ଗୀତେ ଲେଖିଥିଲେ, ଆଗ ଭାବି ଭାବି କରି ଗୀତେ ଲେଖିଥିଲେ। ତ ବାବୁ, ଆରେ ରସେ ରସେ ଗୀତେ ଚୁନି ଲେଖିଛେ ଗୋ, ଲାଜ ନାଇଁ ଲାଗେ କେ ତୋତେ? ଭାବି ଭାବି ଗୀତେ ଚୁନି ଲେଖିଛେ ଗୋ, ଲାଜ ନାଇଁ ଲାଗେ କେ ତୋତେ? ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆରେ ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ। ଏନ୍ତା କଥା ମାନେ ଯଦି ଭାବି ଦେଲେ ବାବୁ କେନ୍ତା ଲାଗ୍ସି ଯେ, ମୋର୍ କଲଜା ତ ଖଣ ଖଣ କରି ପଡସି ଗା ବୁଆ। ତଲେ ପଡି ଯାସି। ହଁ, ତାକର କଲଜା ଟୁଟାଲ ନାଇଁ ନା କିଛି ନାଇଁ, ସେ ପ୍ଲାଷ୍ଟିକ କା ସେନ୍ତା ଲାଗୁଛେ। ତ ବାବୁରେ, କାଣା ହେଇଛେ ଜାଣିଛ? କାଣା ହେଇଛେ? ଭାବି ଦେଲେ କଥା ଗୁଟେ, ଭାବି ଦେଲେ କଥା ଗୁଟେ। ଆରେ ଭାବି ଦେଲେ କଥା ଗୁଟେ, ଲାଜ ଲାଗୁଛେ ଗୋ ମତେ, ଲାଜ ନାଇଁ ଲାଗେ କେ ତୋତେ? ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ଆରେ ମାଇ ଗୋ ମାଇ, ରାନୀ ରେ ରାନୀ, ଲାଜ ନାଇଁ ଲାଗେ କେ ତୋତେ? ତ ବାବୁରେ, ତ ସେ ବଂଶୀ ଯେ ରେ ବାବୁରେ, କେନ୍ ଠାନେ ପାଇଥିଲେ, କେନେ ସେ ବଂଶୀ ମୁଇଁ ଛାଡ଼ି ଦେଇଥିଲି ଯେ, ଆସିକି ବଂଶୀ ଧରିକରି ସେମାନେ ଇଏ କଲାକାଠି ସାଜିଥିଲେ ଆର୍ ମତେ ଡାକୁଥିଲେ ରାଧା, ରାଧା ବୋଲିକରି। ଲାଜ ନାଇଁ ଲାଗ୍ବା? ତମେ ରାଧା ହେଇଥିଲ? କହ ବଲବୁ। ଚୁରାବାର କଥା କହୁଛ, ଆର୍ ଡକେତ ବି କରି ବସଲେ ନାଇଁ ଥର। ଖଣ୍ଡା, ତରବାଲ ଧରି କରି। ପଡୁ ଗୋ ବାବୁ, ହେ ମୁହେଁ ପୁକ୍ ପଡୁ। କାଁ ହେଲା ଯେ? ଏବେ ଡକେତ କରୁଥିଲ, କେନ୍ତା କରି ଫାଇଟ୍ କରି ଉଠଉଥିଲ ପରେ ତମେ? ଡକେତ ନାଇଁ କରବାର ତମେ? ତମର ନାଁ ଯେନ୍ତା କି ହେନ୍ତା କାମ କରୁଛ ଗୋ। ଧନ୍ୟ, ଧନ୍ୟ ତମକେ କରିଛେ ବିଧାତା। ବାବୁରେ, ବିଷ ଭୁଷା ଖାଇକରି ମର ବଲ, ଇ ଦୁଆ ଦିଅ, ଘିନି ଘୁନା କରି। ଏନ୍ତା କଥା ଶୁନିକରି ଏତେ ପାଞ୍ଚ ଲୋକର ଆଗେ ମୁଇଁ ରଖମି କେଁ ଜୀବନ ଗୋ? ଇଟା ଫେର ଭଲ ପାଉଛ। ଆଚ୍ଛା, ତମର କଥା ତମକେ କହେଲେ ବାବୁ ଚାହୁଁଛେ। ଆର୍ ତମେ ଯଦି ଆମକେ କହୁଥିଲେ ଏଇଟା ଭଲ ଲାଗୁଛେ। ନାଇଁ ଯେ ଏନ୍ତା କରି ହେଲେ ହିନିସ୍ତା କରବ। କରବ ତ ଭଲ କରି କରବ। ଶୀତ ଲାଗୁଛେ। ନାଇଁ ତ ଟୋଟାଲ ନାଇଁ କରବ। କବାଟ ଖୁଲ। କେତେ ହିନିସ୍ତା ହେଇକରି ମରବ କହ ତ? ମରି ମୁରା ଯ ବିଷ ଖାଇକରି ଏନ୍ତା ହେଲେ। କାଁ ବୋଲଛୁ ବାବୁ? ନାଇଁ ପାଉଛ ବୋଲେ ଆମର ଆଜ୍ଞା ଘିନି ଏନ୍ତି ଯିବେ। ସଞ୍ଜୟ ଆଜ୍ଞା ଯିବେ ଆର୍ ସଞ୍ଜୟ ସାର୍ ଏନ୍ତି ଯିବେ। କେତେ ଏବେ ତ ହିଲନ ଟିକେ ବନ୍ଦ ହେଇଗଲା ନା, ନାହେଲେ ପଟ କରି ପାରେକେ ପଳେଇ ଯାତା। ମତେ ଆମର ପୈରବନ୍ଧ ଥୁଇ ଦେଇକି ଆଇବ ଛାଡ଼। କାଁ ହେଲା ଯେ? ଆମେ କେ ଓଜନ ଲାଗୁଛେ, ଆମେ ବୋହି ନାଇଁ ପାରୁ। ଆମର ସଞ୍ଜୟ ସାର୍ କେ କହିଲା। ତମକେ ବିଷ ମହରା ଦେଲେ ପାରେକେ ପାଞ୍ଚ ଲୋକ ବୋହିବେ, ଆମକେ ଏକଲା କେ କାହିଁ ବୋହିବାର ପଡବା? କାଁ ବୋଲଛ? ପାଞ୍ଚ ଲୋକ ଆଇବେ ଉଠାବେ। ଆଜ୍ଞା? ନାଇଁ, ନାଇଁ, ତମେ କାଣା ଭାବୁଛ ବୋଲୁଛେଁ। କାଣା ଭାବୁଛ? ନାଇଁ କହିବାର ଯେ ବେଶୀ ଟେକି ହେଇକି କହୁଛ ତ। କାଁ ହେଲା ଯେ ବେଶୀ କିରି? ତମର କଥା ତମକେ କହିଲେ ଚାଷୀ ଭାଲି। ବାବୁ ମୋର ଅନ୍ଧୁଆ ମୁହାଁ। ଏ ବାବୁ କହିଦିଅ, ଜାନିଛ ବୋଲେ କହ, ନାଇଁ ଜାନବାର ବୋଲେ ଚାଲ ଘରକେ ବୋଲ। ଭଏରା ବୋଲୁଛେ, ଚଡ଼କ ମାରୁଛେ, ପିଟି ହେଉଛେ ମୋର କାନେ। ହେତେ କହ। ଇ ଅନ୍ଧୁଆ ମୁହାଁକେ ଲାଜ ନାଇଁ ଯେ ମୁହୁଁ ଦେଖୁଛେ ଦର୍ପଣେ। ଆମକେ ଯଦି ଲାଜ ଲାଗୁଛେ ତାହେଲେ ତମେ ଏତେ ନାଇଁ ଥିତ। ତମକେ ଲାଜ ଲାଗୁଛେ ଯେ ତମେ ହାଡ଼େ ଯାଉଛ। ଜାନି ପଚାରୁଛ ଲାଗେ ଡର। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ମୋର। ଆଗୋ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର। ଇନୁ ପଲେଇ ଯିବ ତୁମର ଘର ନନ୍ଦ ମୋର। ସିଧା ବାଟ ବାଟ ଛାଡ଼ି ଦେଇକରି ଆଇଲି। ଏନ୍ତା ଅନିଏ କାମ ନାଇଁ କରବ ଗୋ। ନାଇଁ, ନାଇଁ, କାଁ କନି? କାଁ ହେଲା ଯେ ବୋଲେ? ମାଏ ନାଇଁ କି ବ୍ୟବହାର ନାଇଁ, ମାମୁ ଘର ବୋଲିକରି ଆଇଛୁ। ତଥାପି ଆମକେ ଠେଙ୍ଗା ବାଡ଼ି ଧରିକି ତମେ ନେବ ଗହଡ଼ି। ଲାଜ କେ ଲାଗବାର କଥା। ତମକେ ସରମ ଲାଗବାର କଥା। ହେଥିଲାଗି ତ ଡକାୟତ କରୁଛ ବୋଲୁଛ। ହେଥିଲାଗି ଏନ୍ତା ଏନ୍ତା କଥା ମାନେ ପଚରୁଛ। ଆଚ୍ଛା, ନାଇଁ କହେ ମୁଁ। ଛି ବାବୁ ଗୋ, ଏ କେତେ ଜାନି ଜାନି ପଚାରୁଛ ଲାଗେ ଡର। ମୁଇଁ ଗୁଟା ଦୁଖିନୀ ଅଭାଗିନୀ ନନ୍ଦ ବର। ଏ କେତେ ଜାନି ଜାନି ପଚାରୁଛ, ଲାଗେ ଡର। ମୁଇଁ ଗୁଟେ ଦୁଖିନୀ ଅଭାଗିନୀ ନନ୍ଦ ମୋର। ଆର୍ କହିଦେମି ଯଦି ପ୍ରଶ୍ନର ଉତ୍ତର, କହିଦେଲେ ଆଜି ପ୍ରଶ୍ନର ଉତ୍ତର, କହିଦେମି ଯଦି ପ୍ରଶ୍ନର ଉତ୍ତର। ବାବୁ ଗୋ, ଇନୁ ପଲେଇ ଯିବ ତୁମର ଘର। ଯିବାରଟା ଯିବୁ, ହେଲେ ତମର ଘରକେ ଏକା ଯିବୁ। କେତେ ଜାନି ଜାନି ପଚାରୁଛ, ଲାଗେ ଡର। ବାବୁ ଗୋ, କାଣା ହେଇଥିଲା ସେ ଦିନ ଜାଣିଛ? କାଣା ହେଇଥିଲା ଗୋ? ଆଗୋ ଦିନେକର କଥା ହଏ ଗୋ, କଲା କାନୁ ଯାଇଥିଲ ଗାଇ ଚରେଇ ଗୋ, ତୁମେ ଯାଇଥିଲ ଗାଇ ଚରେଇ। ଦିନେକର କଥା ହଏ ଗୋ, କଲା କାନୁ ଯାଇଥିଲ ଗାଇ ଚରେଇ ଗୋ, ତୁମେ ଯାଇଥିଲ ଗାଇ ଚରେଇ। ସତେ? ଆର୍ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ବାବୁ ଗୋ, ଦେଖ ତ। ଯେତେବେଳକେ ତମେ ଦିନେ ଗାଇ ଚରେଇ ଯାଇଥିଲ, ଠିକ ସେଇ ସମୟରେ ଅଜାଣତରେ ସୁରେ ସୁରେ ବଇଁଶୀକେ ସେ ମାଧବୀ ଲତାରେ ଥୁଇ ଦେଇଥିଲ। ଏନ୍ତା ଭୁଲ ତ ମୋର୍ କେଭେ ନାଇଁ ହୁଏ ଗୋ। କେନ୍ତା ହେଇଗଲା ବୋଲଛେ? କେନ୍ତା ହେଇଗଲା? ହଁ। ବାବୁ ଗୋ, ସୁରେ ସୁରେ ଯେତେବେଳକେ ମାଧବୀ ଲତାରେ ତମର ବଂଶୀକେ ଥୁଇ ଦେଇଥିଲ, ହଁ। ମୁଇଁ ଦୂରେ ଥାଇକରି ସବୁ ଦେଖୁଥିଲି। ଆଚ୍ଛା, ତମେ ଦେଖୁଥିଲ, ମତେ ଟିକେ ବି କହି ଦେଲ। ତମେ ଆଉ ଟିକେ ଦେଖୁଥିଲି। ଆଉ ଟିକେ ଲାଜ ଲାଗବାର କଥା। ବାବୁ ଗୋ, ମୁଇଁ ତମର ସବୁ ଭାବ ରଙ୍ଗକେ ଦେଖୁଥିଲି। କାଣା କରୁଛ, କାଣା ନାଇଁ। କାଣା କଲ ଜାଣିଛ? ପୁରା ନିର୍ଲଜ ଭଳିଆ ଦେଖୁଥିଲ। ଆଏ? ନିର୍ଲଜ ଭଳିଆ। ନାଇଁ ଗୋ ବାବୁ। ଟିକେ ବି ଦୟା ଧର୍ମ ନାଇଁ ତମର। ଥାଇ। ମୁଇଁ ଖାଲି ତମର ମାମୁଁ ଗୋ, ମୁଇଁ ତାଙ୍କର ଭାବ ରଙ୍ଗକେ ଦେଖୁଥିଲି, କାଣା କରବେ ବୋଲି କରି। ହେଲେ କଲା କାନୁ ସେଦିନ କାଣା କରିଥିଲେ ଜାଣିଛ? ଆର୍ ଦିନେକର କଥା ହଏ ଗୋ, କଲା କାନୁ ଯାଇଥିଲ ଗାଇ ଚରେଇ ଗୋ, ତୁମେ ଯାଇଥିଲ ଗାଇ ଚରେଇ। ଆର୍ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ଆର୍ ସୁରେ ସୁରେ ସେ ମାଧବୀ ଲତାରେ ବଇଁଶୀକେ ଦେଲ ଥୁଇ। ଆର୍ ଲୁକି ଛୁପି କରି ସବୁ ଦେଖୁଥିଲି, ଦୂରେ ଥାଇ କରି ସବୁ ଦେଖୁଥିଲି, ଲୁକି ଲୁକି କରି ସବୁ ଦେଖୁଥିଲି। ବଂଶୀ ଛାଡ଼ି ପଲେଇ ଗଲ ଘର ନନ୍ଦ ମୋର। ଏ କେତେ ଜାନି ଜାନି ପଚାରୁଛ, ଲାଗେ ଡର। ବାବୁ ଗୋ, ଯେତେବେଳକେ ଦୂରେ ଥାଇକରି ସବୁ ତମର ଭାବକେ ଦେଖୁଥିଲି। ଆଚ୍ଛା। ଭଲ ବଂଶୀ ନେବେ କି ନାଇଁ ବୋଲି କରି। ହଁ। ତମେ ସୁରେ ସୁରେ ବଂଶୀକେ ପାସୋରି ଦେଇକରି ଘରକେ ପଳେଇ ଗଲ। ଆଚ୍ଛା। ଯେତେବେଳକେ ବଂଶୀକେ ମାଧବୀ ଲତାରେ ଥୋଇ ଦେଇକରି ଘରକେ ଚାଲିଗଲ। ହଁ, ହଁ। ଘରକେ ପଳେଇ ଗଲ। ଠିକ ସେଇ ସମୟରେ ମୁଇଁ କାଣା କଲି ଜାଣିଛ? କାଣା ହେଇଥିଲା ଗୋ? ବଂଶୀକେ ଧରି ଆନଲି। ହଁ। ବଂଶୀକେ ଆନିକରି ମନେ ଚିନ୍ତା କଲି, ଇ ବଂଶୀରେ ଏନ୍ତେ କାଣା ଅଛି? ଆଚ୍ଛା। ଯେ କୃଷ୍ଣ ଭଗବାନ, ସେଇ କଲାକାନୁ, ସେ ନଟଖଟିଆ, ସେ ମନମୋହନ ବଂଶୀକେ ବଜେଇ ଦେଲେ ମୁଇଁ ପୁରା ବାଉରି ହେଇଯାଉଛେଁ, ପାଗଲି ହେଇଯାଉଛେଁ, ରହି ନାଇଁ ପାରୁଛେଁ ବୋଲି ମନେ ଚିନ୍ତା କଲି। ଆଚ୍ଛା। ଆଉ ମନେ ଭାବିଲି, ଆଜି ଯେହେତୁ ବଂଶୀକେ ପାଇଛେଁ, ଆଜି ବି କୃଷ୍ଣ ରୂପ ଧାରଣ କରମି। ଆଚ୍ଛା, ଆର୍ ବଂଶୀକେ ମୁଇଁ ଆଜି ବଜାମି, ଏନ୍ତେ ବଂଶୀରେ କାଣା ଅଛି? ଆଉ ଯେତେବେଲେ ବଂଶୀକେ ଧରିକରି ଚାଲିଗଲି। କାଣା କରିଥିଲ ଗୋ? କେନିକେ ଯାଇଥିଲି, ହଁ। କେନେ ଥିଲି, ବଂଶୀକେ ନେଇକରି କାଣା କଲି ଜାଣିଛ? କାଣା କରିଥିଲ ଗୋ? ଆଗ ବଇଁଶୀକେ ଧରି କଦମ ତଲେ ବସି କୃଷ୍ଣ ଭେଷ ହେଇଅଛେ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେ। ବାବୁ ଗୋ। ଓ ବାବୁ। ଆଗ ବଇଁଶୀକେ ଧରି କଦମ ତଲେ ବସି କୃଷ୍ଣ କୃଷ୍ଣ ହୋ। କୃଷ୍ଣ କୃଷ୍ଣ ବଜାଉଛେଁ ଗୋ, ମୁଇଁ କୃଷ୍ଣ ରୂପ ହେଇଅଛେଁ। ଆର୍ କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ବାବୁ ଗୋ, ଯେତେବେଲେ ବଂଶୀକେ ଧରି ସେଇ କଦମ ତଲେ କୃଷ୍ଣ ବେଶ ହେଇ କୃଷ୍ଣ ରୂପ ହେଇ ବସିଛେ। ଆଚ୍ଛା। ଆର୍ ବଂଶୀକେ ଧରି କରି କୃଷ୍ଣ କୃଷ୍ଣ ବୋଲି ବଂଶୀକେ ବଜଉଛେ। ହେଲେ ଯେତେ କରି କୃଷ୍ଣ କୃଷ୍ଣ ବୋଲି ବଂଶୀକେ ବଜାଲେ, ବଂଶୀ କେତେବେଲେ ବି କୃଷ୍ଣ କୃଷ୍ଣ ନାଇଁ ଶୁଭୁଛେ। ବଂଶୀ କେବଳ ରାଧା ରାଧା ଶୁଭୁଛେ। ଆଚ୍ଛା। ହେଲେ ମନେ କେତେ ନେହୁରା ହେଲି। ତ ମନେ ଚିନ୍ତା କଲି। କାଣା କଲ? ସେହି ପ୍ରଭୁ ନିରାକାର ସ୍ୱାମୀକେ। ଆଚ୍ଛା। ନେହୁରା ହେଲି ଯେ ହେ ପ୍ରଭୁ, ହଁ। ଆଜି ତ ଯେ ବଂଶୀ କୃଷ୍ଣ କୃଷ୍ଣ ନାଇଁ ଶୁଭବା, ଇ ଜୀବନକେ ମୁଇଁ ଆଜି ଇନେ ହାରିଦେମି ବୋଲି କହିଲି। ହେଲେ ସେହି ପ୍ରଭୁ ଜଗତର କର୍ତ୍ତା, ସୃଷ୍ଟିକର୍ତ୍ତା ନିରାକାର ସ୍ୱାମୀ। ଆଚ୍ଛା। ତାଙ୍କର ମହିମାକେ କିଏ ବା ଜାଣେ? କେଡ଼େ ଭାଗ୍ୟ ଦେଖ, ସେହି ବଂଶୀ ରାଧା ରାଧାରୁ କୃଷ୍ଣ କୃଷ୍ଣ ଶୁଭିଲା। ଯେତେବେଳେ କି କୃଷ୍ଣ କୃଷ୍ଣ ବୋଲି ବଂଶୀ ବାଜିଲା, ତମେ ମନେ ଚିନ୍ତା କର, ହଁ। ଏଇଟା ରାଧା ଛଡ଼ା କେହି ନାଇଁ ନେଇଥିବେ। ନିଶ୍ଚୟ ଏଇଟା ରାଧା ହିଁ ନେଇଥିବେ। ଆଉ ରାଧାଙ୍କର ଭ୍ରୂକୁଟି ବୋଲି ମନେ ଚିନ୍ତା କର। ଆଚ୍ଛା। ଆଉ ତମେ ବି ମନେ ଚିନ୍ତା କରି କରି ରାଧା ରୂପ ଧାରଣ କଲ। ଆଉ ଯେତେବେଳେ ସେ କଦମ ତଳେ ମତେ ଦେଖିକରି କୃଷ୍ଣ ବେଶରେ, ମୁଇଁ ତମର ପାଦରେ ପଡ଼ି ପଡ଼ି ତମକୁ ନେହୁରା ହେଲି। ହେ ପ୍ରଭୁ, ମତେ ଆଜି କ୍ଷମା କରିଦିଅ। ମୁଇଁ ତମର ବଂଶୀକେ ଚୁରେଇ ଆନିକରି ତମର କୃଷ୍ଣ ରୂପ ଧାରଣ କରିଛେଁ। ହେ ପ୍ରଭୁ, ଏଥିର୍ ଲାଗି ମତେ ଯାଣା ବି ଦଣ୍ଡ ଦେବ, ମୁଇଁ ସବୁଥିରେ ରାଜି ଅଛେଁ। ହେଲେ ମତେ କ୍ଷମା କରିଦିଅ ପ୍ରଭୁ, କ୍ଷମା କରିଦିଅ। ହେଲେ ତମେ କାଣା କହିଥିଲ ଜାଣିଛ? ହଁ, ରାଧେ। ଏ ରାଧେ। ହଁ। ତମେ ତ ଏଇ କୃଷ୍ଣ ବେଶରେ ଆଜି ଭାରି ସୁନ୍ଦର ଦିଶୁଛ। ବହୁତ ସୁନ୍ଦର। ଇ କୃଷ୍ଣ ବେଶରେ ହିଁ ଥାଅ। ଆଉ ମୁଇଁ ଆଜି ତୁମର ରାଧିକା ହେଇଥିମି। ହଁ। ଆଉ ଇନେ ଆମର ଭାବରତି ରସନାଙ୍ଗନ ଆଜି ଆମର ପୁଷ୍ପିତ ହେବା, ଯାହା ଫଳରେ ସମସ୍ତେ ଜାନବେ କି ରାଧା ବିନା କୃଷ୍ଣ ଅଧୁରା ଏବଂ କୃଷ୍ଣ ବିନା ରାଧା ଅଧୁରା। ଆଉ ତାଙ୍କର ପ୍ରତୀକ ହେଉଛି ଇ ବଂଶୀ। ଇ ବଂଶୀ ହିଁ ଆମର ସାକ୍ଷୀ ଅଛି, ଆମର ପ୍ରେମର ପ୍ରତୀକ ପରି କହିଥିଲ। ତ ହଁ, ରାଧେ। କାଣା କଲ ଜାଣିଛ? ହଁ, ରାଧେ। ବାବୁ ଗୋ। ଆଗୋ ବଇଁଶୀକେ ଧରି କଦମ ତଲେ ବସି କୃଷ୍ଣ ବେଶ ହୋଇଅଛେଁ ଗୋ, ମୁଇଁ କୃଷ୍ଣ କୃଷ୍ଣ ବଜାଉଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। କୃଷ୍ଣ କୃଷ୍ଣ ବୋଲି ଯେତେ ବଜାଇଲେ ରାଧା ରାଧା ମୁଇଁ ଶୁନୁଛେଁ। ଆର୍ ବଂଶୀ ସ୍ୱର ଶୁଣି ରାଧିକା ହୋଇଲ, ତୁମେ ରାଧା ହେଲ, ରାଧା ରୂପ ହେଲ, ରାଧିକା ହୋଇଲ। ବାବୁ ଗୋ। ଓ ବୋ। ଆର୍ ବଂଶୀ ସ୍ୱର ଶୁଣି ରାଧିକା ହୋଇଲ, ତୁମେ ରାଧା ହେଲ, ରାଧା ରୂପ ହେଲ, ରାଧା ବେଶ ହେଲ। ଆଚ୍ଛା। ଦେଖି ନିସ୍ତରିଲି ରୂପ ତୋର। କେତେ ଜାନି ଜାନି ପଚାରୁଛ ରାଧେ। ଗୀତେ ଲେଖିଛେ ଚୁନି ଭଗବତୀ ତା ପୈର ବନ୍ଧେ ଘର। ମାମୁ ଗୋ, ତାଙ୍କର ପ୍ରଶ୍ନର ଉତ୍ତର ହେଲା କି ନାଇଁ ଟିକେ ପଚର ତ। ବାବୁ, କାଣା ବୋଲଛୁ? ହଁ, ଆମର ମାଇ ଘରେ ଯେନ୍ଟା ପଚରିଥିଲି ହେଟା କହେଲେ, ହେଲେ କପାଟ ଖୁଲ ବୋଲ, କାଁ ହେଲା ଯାଉ ସାନି ଘାଟି କରି ମାରୁଛୁ? କବାଟଟା ଖୋଲି ଦେବ ନାଇଁ କାଁ ଗୋ ମାମୁ? ଆଗୋ ସମସ୍ତ ଉତ୍ତର ଶୁଣିନ ରାଧିକା, ମୌନ ହୋଇ ରହିଲେ। ଆଗୋ ବଦନ ଆରତେ ନନ୍ଦ ନନ୍ଦନ, ରାଗେ କବାଟକୁ ମାଇଲେ ଲାତେ, ଫିଟିଲା କଞ୍ଚା ଖାଲି ସହିତେ ଶ୍ୟାମ ଭିତରକୁ ଗଲେ। ରାଇ ରାଇ ବୋଲି ବେନି ଭୂୟା ତାଲି, ନାରାୟଣ ନାରାୟଣ ହେ। ଯାଇ ପଲାସରେ ମୁଁ ବସି ନାରାୟଣ ହେ। ସେ ଛୁଆକେ ଟିକେ ଆନି ଦେବେ। ସେ ଛୁଆକେ ଆନି ଦେବେ ଲୋକ। ଶ୍ୟାମ ବୀଣା।